ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଏଟା ମଟର ରାନ୍ଧବାର୍ ଲାଗି ଦେଖୁନ୍ ଶୁଖା ମସଲା, ଦେଖୁନ୍ ଡାଲଚିନି, ଚକ୍ରି, ଲବଙ୍ଗ, ଇଲାଚି ବି ଅଛେ ଏଥି। ଏଟା ହଉଛେ ଲେସୁନ୍, ପିଆଜ୍, ଅଦା, ଜିରା ମସଲା। ଦେଖୁନ୍, ପିଆଜ ଆସ୍ତେ ଆସ୍ତେ ଭାଜିଦେଲିନ, ସରସୋ ତେଲ। ଲାଲ୍ ହେବା ତକ୍ ଭାଜ୍ମା। ମଟନ୍। ଦେଖୁନ୍, କଞ୍ଚା ମିର୍ଚା କୁଟିକରି ଦଉଛେଁ। ଲାଲ୍ ମିର୍ଚା ବେଶୀ ଝାଲ୍ ଲାଗ୍ସି, ସେଥିର୍ଲାଗି କଞ୍ଚା ମିର୍ଚା। ଆମର୍ ଘରେ ତ ବେଶୀ ଝାଲ୍ ନାଇଁ ଖାଉଁ। ତ ହେଇଗଲାନ। ଦେଖ, ମସଲା ଦଉଛେଁ ଏଟା, ପିଆଜ, ଲେସୁନ୍, ଅଦା, ଜିରା। ହଲ୍ଦି ଦେଇଦେବି। ହଲ୍ଦି ଦେଇଦେବି। ଲାଲ୍ ଲାଲ୍ ହେଇ ଆସ୍ଲାନ। ଦେଖୁନ୍, ମଟନ୍ ଦେଇଦେମା। ଦେଖୁନ୍, ଖଡ଼ଗପୁରର ମସଲା ଇଟା ଦେଇଦେମା। ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଦେଖୁନ୍, ନୁନ୍ ଦେଇକି ଢାପି ଦେଲା ପରେ କେନ୍ତା ପାଏନ୍ ବାହାରୁଛେ, ସିଝିକି ତ। ମିଟ୍ ମସଲା ଦେଖୁନ୍, ଦେଇଦେମା ଏଛେନ୍। ତ ଦେଖୁନ୍, ପାଏନ୍ ଦେଇଦେଲି, ଏଟା ସିଝବାର୍କେ ଦେମା। ଖୁବ୍ ଟିକେ ପାଏନ୍ ଦେଇଛେଁ, ସିଝବା। ଆମେ ତ କୁକର୍ ଥି କେଭେ ନି କରୁ। ଏଥି ଯେତେ, ମାନେ କଢ଼େଇ ଥି ଯେତେ ଟେଷ୍ଟ ଲାଗ୍ବା, କୁକର୍ ଏତେ ଟେଷ୍ଟ ନି ଲାଗେ। ହେଥିର୍ଲାଗି ଆମେ କେଭେ କୁକର୍ରେ ନି କରୁ, କଢ଼େଇରେ ହିଁ କରସୁଁ। ଏଟା ହେଇଗଲା ପରେ ଏବେ ଦେଖୁନ୍, ଧନିଆ ପତର୍ ଉତରାଲା ଟାଇମ୍ରେ ଦେଇଦେମା। ମୁଇଁ ନୁହେଁ ଗାଧେ, ଯାଉଛେଁ ଗାଧବି। ଆପଣମାନକୁ ସେୟାର କରିବି ମଟନ୍ ଝୋଲ୍ କରିକିନା, ମୁଇଁ କରିକିନା ଦେଖଉଛେଁ ଏଇଟା। ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଯଦି ଆପଣମାନକୁ ଭଲ୍ ଲାଗବା, ସବସ୍କ୍ରାଇବ୍ କରିଦେବେ, ଯେନ୍ଟାକି ମୁଇଁ ନୂଆ ଭିଡ଼ିଓ ଯଦି ଅପଲୋଡ଼ କରିଥିଲେ ଆପଣଙ୍କୁ ଜଲ୍ଦି ଜଲ୍ଦି ପହଞ୍ଚବା।